ବୋଲି, ମୁଇଁ ଆପଣଙ୍କର ପ୍ରିୟ ଧବଲେଶ୍ୱର ସେଠ। ଆମେ ଚାଲଲୁ ପନାପି। ପଇଆଡ଼େ ଅଛନ୍ ବସନ୍ତ ଦା, ସିଆଡ଼େ ଅଛନ୍ ଆମର ସିଲୁ ଭାଇ। ଚାଲ ଯାଉଁ। ଦେଖିପାରୁଥିବେ, ବହୁତ ଆମର ଗାଁରେ କୋବି ଚାଷ ଚାଲିଛେ, ବହୁତ ମାତ୍ରାରେ ଫୁଲକୋବି। ଆଗକେ ଚାଲୁ ଦେଖବେ, ଘନାଶାଲ ପାଖକେ ପଲେଇ ଆସ୍ନୁ ନ, ଆରୁ ଟିକେ ବେଲେ ଗଲେ ଘନାଶାଲ ପାଖକେ ପଲେଇ ଯିମା। ଦେଖିବେ, ଅଛନ୍ ସିଲୁ ଭାଇ ପଛେ ପଛେ ଆସୁଛନ୍। ସିଆଡ଼େ ଯେନ୍ଟା ମୋର୍ ମୋବାଇଲ ପାଗଲ ଅଛନ୍ ବସନ୍ତ ଦା। ଏଠି ଆମେ ଘନାଶାଲକେ ପହଞ୍ଚି ଗଲୁନ, ଯେନ୍ଟା କି ପନାପି ଆସିଛୁ ଯେନ୍ଟା। ଏଟା ଫକୀର ବାବୁ ଆମର୍ କୁଶଲ ଲଗଉଛନ୍। ଆଉ ପଣା ଟିକେ ପିମା। ଏଟା ଆମର୍ ତପନ ଚାଚା, ତାକର୍ ମ୍ୟାନେଜର ଯେନ୍ଟା, ଏଟା ଯେନ୍ଟା ଗୁର୍ ଯେନ୍ଟା ବନାସନ୍ ଆମର୍, ଏଟା ଗୁର୍ ବନା ହଉଛେ, ଦେଖିପାରୁଥିବେ। ଏଟା ଟିକେ ଦେଖୁନ୍, ତାର ପାଖେ ଆପଣମାନେ। ଆରୁ ଏଟା ଯେନ୍ଟା କୁସେ ଯେନ୍ଟା ଗଲା ହଉଛେ, ସେଥିରୁ ପଣାଟା ବାହାରୁଛେ। ଲେମ୍ବୁ ଦେଲେ। ଦେଖିପାରୁଥିବେ, ଏଟା ବାବୁ ଏବେକା ଲେମ୍ବୁ ଦେଲେ। ଲେମ୍ବୁ। ସେଠି ମିର୍ଚା ବି ଦେଲେ, ଧନିଆ ପତ୍ର ବି ଦେବେ ଫକୀର ବାବୁ। ଯିଏ ଯିଏ ପଣା ପିଇବ, ପଣା ପିଇ ପଲେଇ ଆସ। ଲେମ୍ବୁ ଚାର୍ ପାଞ୍ଚଟା ଆଣିଛୁ। ପଣା ଛିନା ହଉଛେ, ପଣା ଲଗା ହଉଛେ, ଦେଖିପାରୁଥିବେ। ବଟ ଲଗଉଛନ୍ ପଣା। ହେଁ? ପଣା ଛିନୁଛେ ତପନ ଚାଚା, ପଣା ଛିନୁଛନ୍, ପଣା ଧରିକରି ଆସୁଛନ୍। ଅଲରେଡ଼ି ପଣା ପଲେଇ ଆସଲା। ଆମର ସିଲୁ ଭାଇ ଏଟା ପଣା ଗିଲାସରେ ଦେଇଛନ୍, ଦେଖିପାରୁଥିବେ।